ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହେଲା ମୁଖ୍ୟ ଖବର। ବିକଶିତ ଭାରତ ସପନ ସାକାର କରବାର୍ ଥି ଦେଶର ଆର୍ଥିକ ବିକାଶ ଗୁରୁତ୍ୱପୂର୍ଣ୍ଣ, କହେଲେ ମୁଖ୍ୟମନ୍ତ୍ରୀ। ଜିଏସଟି ପରିଷଦର ନିଷ୍ପତ୍ତି ସାଧାରଣ ଲୋକଙ୍କର ଆକାଂକ୍ଷା ପୂରଣ କରବାର୍ ଲାଗି ସହାୟକ ହେବା, କହେଲେ କେନ୍ଦ୍ରୀୟ ଶିକ୍ଷାମନ୍ତ୍ରୀ। ଅନ୍ତ୍ୟୋଦୟ ଗୃହ ଯୋଜନା ଥି ଆଏବା 17 ତାରିଖ ବଣ୍ଟାଯିବା 50,000 ଘର। ଆଏବା ସୋମବାର ବନ୍ଦ ରହେବା ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି। ଆଉର୍ ଲଘୁଚାପ ବଲେ ସାରା ରାଇଜେ ଲାଗି ରହିଛେ ବର୍ଷା। ହୀରାକୁଦନ ଖୁଲଲା 16ଟା ଗେଟ୍। ଏଥର ପୂରା ଖବର। ବିକଶିତ ଭାରତ 2047 ସପନ ସାକାର କରବାର୍ ଲାଗି ଦେଶର ଆର୍ଥିକ ପ୍ରଗତିକେ ତୁର୍ତି କରବାର୍ ଜରୁରୀ ଆଏ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଆଏବା ପିଢ଼ିର ଜିଏସଟି ସଂସ୍କାର ବାବଦେ ପ୍ରତିକ୍ରିୟା ରଖିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ନୂଆ ଜିଏସଟି ଦର ଟିକସ ବୋଝ କମ୍ କରବାର୍, ସମାଜର ଭିନ୍ ଭିନ୍ ବର୍ଗଙ୍କୁ ଉପକୃତ କରବାର୍ ସହିତେ ବାଣିଜ୍ୟ କ୍ଷେତ୍ରକେ ତହକାବା। ସ୍ୱାସ୍ଥ୍ୟ ଆଉ ଜୀବନ ବୀମା ସେବା ଦେୟକେ କରମୁକ୍ତ କରବାରଟା ଗୁଟେ ସ୍ୱାଗତଯୋଗ୍ୟ ପଦକ୍ଷେପ ଆଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। କେନ୍ଦୁପତର ଉପରୁ ଜିଏସଟି 18%ନୁ 5%କେ କମ୍ ହେବାରଟା କେନ୍ଦୁପତର ତୁଲାଲୀମାନଙ୍କର କମାନି ବଢ଼ାବାର୍ ଥି ସାହାଯ୍ୟ କରବା ବୋଲି ମୁଖ୍ୟମନ୍ତ୍ରୀ ଆଶା କରିଛନ୍। ସ୍ୱାସ୍ଥ୍ୟ ଓ ଜୀବନ ବୀମା ଜନିତ ସେବାରୁ କିଭଳି ଭାବରେ କର ଆଦାୟ ନ କରିବାର ନିଷ୍ପତ୍ତି ଇଏ କାଉନସିଲ ନେଇଛି, ସେଥିରେ ମଧ୍ୟବିତ୍ତ ଏବଂ ନିମ୍ନ ମଧ୍ୟବିତ୍ତ ପରିବାର ସମ୍ପୂର୍ଣ୍ଣ ଭାବରେ ଉପକୃତ ହୋଇପାରିବେ। କେନ୍ଦୁପତ୍ର ଉପରେ 18% ସ୍ଲାବରେ ଥିଲା କେନ୍ଦୁପତ୍ର, ତାହା 5%କୁ ହ୍ରାସ ପାଇଛି। ଏହା ହେବା ଦ୍ୱାରା କେନ୍ଦୁପତ୍ର ତୋଳାଳୀଙ୍କର ପାଇଁ ଗୋଟିଏ ଇଏ ଆନନ୍ଦର ବିଷୟ। ଏହା ଦ୍ୱାରା କେନ୍ଦୁପତ୍ର ତୋଳାଳୀଙ୍କର ଉପାର୍ଜନ ବଢ଼ିବା ସହିତ ସେମାନେ ଉଚିତ ମୂଲ୍ୟ ପାଇପାରିବେ। ସେଆଡ଼େ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆ ଜିଏସଟି ସ୍ଲାବ୍ ଜରିଏ ଓଡ଼ିଶା ବାଗିର୍ ରାଜ୍ୟ ଖାସ୍ କରି ଲାଭବାନ ହେଇପାରବା ବୋଲି କହିଛନ୍। ନୂଆଦିଲ୍ଲୀ ଠାନେ ସାମ୍ବାଦିକ ସମ୍ମିଳନୀ ଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍, ଆଏବା ପିଢ଼ିର ଜିଏସଟି ସଂସ୍କାର ସାଧାରଣ ଲୋକଙ୍କର ଆକାଂକ୍ଷା ପୂରା କରବା, ସମାଜନ ଆର୍ଥିକ ଆତ୍ମବିଶ୍ୱାସ ବଢ଼ାବା। କେନ୍ଦୁପତର ଉପରେ ଜିଏସଟି କମ୍ କରବାର ଉତରୁ ଓଡ଼ିଶାର 15 ଲାଖ୍‌ନୁ ଅଏତକା ଲୋକେ ଉପକୃତ ହେଇପାରବେ। ବୁଣାକାରମାନେ ଲାଭ ପାଏବାର ସହିତେ ରାଜ୍ୟର କୋଇଲା ଉତ୍ପାଦନ 9% ବଢ଼ବା ବୋଲି ଶ୍ରୀ ପ୍ରଧାନ କହିଛନ୍। ଜିଏସଟି ସଂସ୍କାର ବାବଦେ ପ୍ରତିକ୍ରିୟା ଦେଇକରି କଳାହାଣ୍ଡିର ବିଶିଷ୍ଟ ଶିକ୍ଷାବିତ୍ ଆଉ ଅର୍ଥନୀତିଜ୍ଞ ପ୍ରଫେସର ସୀମାଞ୍ଚଳ ମିଶ୍ର କହିଛନ୍। ପ୍ରଧାନମନ୍ତ୍ରୀ ଅଗଷ୍ଟ ଆମର ସ୍ୱାଧୀନତା ଦିବସ ଦିନ ସେ କହିଲେ ଯେ ଜିଏସଟି ପରିମାଣ ରହିଛି, ତାକୁ ହ୍ରାସ କରାଯିବ ଏବଂ ଜିଏସଟି ପରିମାଣ ହ୍ରାସ ହେଲେ ନିଶ୍ଚିତ ଭାବରେ ବସ୍ତୁ ଏବଂ ସେବାର ଦାମ କମିବ। ତେବେ ଏହି କ୍ଷେତ୍ରରେ ଏଇ ଯେଉଁ ହ୍ରାସ 22 ସେପ୍ଟେମ୍ବରରୁ ଲାଗୁ ହେବ, ଯୋଉଟାକି ସରକାରଙ୍କ ତରଫରୁ ଆମର ଦୀପାବଳି ପାଇଁ ଏଇଟା ସ୍ୱତନ୍ତ୍ର ଭେଟି ବୋଲି କହିଲେ ଅତ୍ୟୁକ୍ତି ହେବ ନାହିଁ। ଏହାଦ୍ୱାରା ସମସ୍ତେ ନିଶ୍ଚିତ ଭାବରେ ଉପକୃତ ହେବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଜନମଦିନ ଅବସରେ ଆଏବା 17 ତାରିଖ ରାଜ୍ୟ ସରକାରଙ୍କ ତରଫୁ ଅନ୍ତ୍ୟୋଦୟ ଗୃହ ଯୋଜନା ଥି ହିତାଧିକାରୀମାନଙ୍କୁ 50,000 ଘର ବଣ୍ଟାଯିବା ବୋଲି ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାଏକ କହିଛନ୍। ମନ୍ତ୍ରୀ ଶ୍ରୀ ନାଏକ କହିଛନ୍, ଆଘନୁ ଯୋଜନା ଥି ଲାଖେ ହିତାଧିକାରୀଙ୍କୁ ସାମିଲ କରାଯାଇଛେ। ପ୍ରଧାନମନ୍ତ୍ରୀଙ୍କର ଜନମଦିନ ଅବସରେ ଆଉ 50,000 ଲୋକକୁ କାର୍ଯ୍ୟାଦେଶ ଦିଆଯିବା। ଇତାର ସହିତେ ଆଏବା ନଭେମ୍ବର ମାସେ ପିଏମ୍ ଆବାସ ଘର ଭିଲ୍ ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ନାଏକ କହିଛନ୍। ନୂଆ ପିଏମ୍ ଆବାସ ସର୍ଭେ ବେଲକେ 35 ଲାଖ ହିତାଧିକାରୀ ଆବେଦନ କରିଛନ୍। ନଭେମ୍ବର ମାସ ଶେଷ ତକ୍ ପ୍ରକ୍ରିୟା ଶେଷ ହେଇକରି କାର୍ଯ୍ୟାଦେଶ ପ୍ରକ୍ରିୟା ମୂଲ ହେବା ବୋଲି ପଞ୍ଚାୟତୀରାଜ ମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ନୂଆଦିଲ୍ଲୀ ଠାନେ କେନ୍ଦ୍ର ଜଙ୍ଗଲ, ପରିବେଶ ଆଉ ଜଲବାୟୁ ପରିବର୍ତ୍ତନ ମନ୍ତ୍ରୀ ଭୂପେନ୍ଦ୍ର ସିଂ ଯାଦବକୁ ଭେଟିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଓଡ଼ିଶା ବାବଦେ ବହୁତଟେ ଗୁରୁତ୍ୱପୂର୍ଣ୍ଣ ବିଷୟ ଉପରେ କେନ୍ଦ୍ରମନ୍ତ୍ରୀଙ୍କର ସଙ୍ଗେ ଆଲୋଚନା କରିଛନ୍। ପରିବେଶ ସୁରକ୍ଷା, ବନ ସଂରକ୍ଷଣ, ଜଲବାୟୁ ଅନୁକୂଳ ଆଉ ବୃହତ୍ ବିକାଶ ବାଗିର୍ ବିଷୟ ଥି ଆଲୋଚନା କରିଥିବାର ଜଣାପଡ଼ିଛି। ରାଜ୍ୟ ସରକାରଙ୍କ ତରଫୁ ସୁଭଦ୍ରା ଯୋଜନା ଥି ଅଯୋଗ୍ୟ ହିତାଧିକାରୀମାନଙ୍କୁ ବାଦ୍ ଦେବାର ସହିତେ ଯୋଗ୍ୟମାନଙ୍କୁ ସାମିଲ କରବାର ଲାଗି ପଦକ୍ଷେପ ନେବାରକେ ତତ୍ପରତା ଦେଖାଦେଇଛେ। ଇ ବାବଦେ ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ଭିନ୍ ଭିନ୍ ବିଭାଗକେ ନିର୍ଦ୍ଦେଶ ଦିଆଯାଇଛେ। ଚାରଚକିଆ ଥିବା ହିତାଧିକାରୀମାନଙ୍କର ତଥ୍ୟ ଦେବାରକେ ପରିବହନ ବିଭାଗ, ମୃତକ ହିତାଧିକାରୀମାନଙ୍କର ତଥ୍ୟ ଦେବାରକେ ଖାଦ୍ୟ ଆଉ ଯୋଗାଣ ବିଭାଗକେ କୁହାଯାଇଛେ। ସେନ୍ତା ପଞ୍ଜୀକରଣ କରିକରି ଧାନ ବିକିଥିବା ମହିଳାମାନଙ୍କର ତଥ୍ୟ ଆଉ ଥରେ ଯାଞ୍ଚ କରବାର ଲାଗି ଭିଲ୍ ବିଭାଗ ତରଫୁ କୁହାଯାଇଛେ। ବରିଷ୍ଠ ନାଗରିକମାନଙ୍କର ଭୋଟର କାର୍ଡ ଜାଲିଆତି ଘଟଣାର ଯାଞ୍ଚ କରବାର ଲାଗି ସାମାଜିକ ସୁରକ୍ଷା ବିଭାଗ ତରଫୁ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ। 3500 ଟଙ୍କା ଲେଖା ଭତ୍ତା ପାଇବାର ଲାଗି ବରିଷ୍ଠ ନାଗରିକମାନଙ୍କର ବୟସ ସୀମା ଭୋଟର କାର୍ଡ ଥି ଜାଲିଆତି କରିକରି ବଢ଼ାଯାଇଥିବାର ଅଭିଯୋଗ ହେବାର ଉତରୁ ବିଭାଗ ତରଫୁ ଇ ପଦକ୍ଷେପ ନିଆଯାଇଥିବା ଜଣାପଡ଼ିଛେ। ଜାଲିଆତି କରିଥିବା ହିତାଧିକାରୀମାନଙ୍କର ଭତ୍ତା ବନ୍ଦ କରବାର ଲାଗି ଭିଲ୍ ନିର୍ଦ୍ଦେଶ ଦିଆଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା ଶନିବାର ଦିନ ଦିନକିଆ ସମ୍ବଲପୁର ଗସ୍ତ ଥି ଆସୁଛନ୍। ସମଲେଶ୍ୱରୀ ମନ୍ଦିର ପାଖେ ହେବାର୍କେ ଥିବା ରାଜ୍ୟସ୍ତରୀୟ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ଇ ବାବଦେ ବିଧାୟକ ଜୟନାରାୟଣ ମିଶ୍ର ସୂଚନା ଦେଇକରି କହିଛନ୍, ନୂଆଖାଇ ଭେଟଘାଟ ଥି ଯୋଗ ଦେବାର ଲାଗି ମନ୍ତ୍ରିମଣ୍ଡଳର ସବୁ ସଦସ୍ୟମାନଙ୍କୁ ନିମନ୍ତ୍ରଣ କରାଯାଇଛେ। ଦଲମତ ନିର୍ବିଶେଷ ଥି ପଶ୍ଚିମ ଓଡ଼ିଶାର ସବୁ ବିଧାୟକମାନଙ୍କୁ ଭିଲ୍ ଇଥି ସାମିଲ ହେବାର ଲାଗି ନିଉତା ଦିଆଯାଇଛେ ବୋଲି ଶ୍ରୀ ମିଶ୍ର କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭୁବନେଶ୍ୱରଠାନେ ଆଏବା 8 ତାରିଖ ସୋମବାର ଦିନ ହେବାର୍କେ ଥିବା ମୁଖ୍ୟମନ୍ତ୍ରୀଙ୍କର ଜନଶୁଣାଣୀକେ ଅନିବାର୍ଯ୍ୟ କାରଣ ଲାଗି ସ୍ଥଗିତ ରଖାଯାଇଛେ। ଶିବିର ଲାଗି ପଞ୍ଜୀକରଣ କରିଥିବା ଲୁକେ ଆଏବା ତାରିଖ ଜନଶୁଣାଣୀ ଥି ଅଭିଯୋଗ କରିପାରବେ। ଆଏବା ଜନଶୁଣାଣୀ ତାରିଖ ଆଉ ସମିଆ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ କୁହାଯାଇଛେ। ଗଜପତି ମହାରାଜ ଶ୍ରୀ ଶ୍ରୀ ଦିବ୍ୟସିଂହ ଦେବଙ୍କର ପବିତ୍ର ସୁନିଆ ପରବ୍ ଆଏଜ୍ ଭୁଦୋ ମାସର ଦ୍ୱାଦଶୀ ତିଥି ଦିନ ପୁରୀଠାନେ ପାଲିତ ହେଇଯାଇଛେ। ଇ ଅବସରେ ଗଜପତି ମହାରାଜ ନୂଆ ସାଲ 1433 ଆଉ ନୂଆ ଅଙ୍କ 69 ମୂଲ କରିଛନ୍। ଇ ଦିନକେ ଗଜପତି ମହାରାଜଙ୍କର ନୂଆ ବଛର ହିସାବେ ଧରାଯାଏସି। ରାଏଜ୍ ଆଉ ରାଏଜ୍ ବାହାରେ ଥିବା ଜଗନ୍ନାଥ ମହାପ୍ରଭୁଙ୍କର ଭୂସମ୍ପତ୍ତି ଫିରେଇ ଆନବାର୍ ଲାଗି ସରକାର ପ୍ରକ୍ରିୟା ମୂଲ କରିଛନ୍ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ସେ କହିଛନ୍, ରାଏଜ୍ ଆଉ ରାଏଜ୍ ବାହାରେ ମହାପ୍ରଭୁଙ୍କର 58,000 ଏକଡ଼ ଜମିନ୍ ରହିଛେ। ସେଥିର୍ ଭିତରୁ 36,000ନୁ ଅଧିକା ଏକଡ଼ ଜମିର୍ କାଗଜପତର ବନା ସରିଛେ। ବାକି ଜମିର୍ କାଗଜପତର ବନାବାର ପ୍ରକ୍ରିୟା ଚାଲିଛେ। ମହାପ୍ରଭୁଙ୍କର ଭୂସମ୍ପତ୍ତି ଠିକ୍ ଆକଲନ ଲାଗି ଜୋରଦାର ପ୍ରକ୍ରିୟା ଚାଲିଛେ ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଚନ୍ଦ୍ରଗ୍ରହଣ ଲାଗି ଆଏବା ରଏବାର ଦିନ ମା ସମଲେଶ୍ୱରୀଙ୍କର ନୀତିକାନ୍ତି ଥି ସାମାନ୍ୟ ପରିବର୍ତ୍ତନ କରାଯାଇଛେ। ସକାଲର ମଙ୍ଗଲ ଆଲତି ଆଉ ବାକି ନୀତିକାନ୍ତି ଉତରୁ ଦିନର 11 ବାଜିକରି 45 ମିନିଟ୍ ତକ୍ ଦର୍ଶନ ଚାଲବା। ତାର ଉତରୁ ସର୍ବସାଧାରଣ ଦର୍ଶନ ବନ୍ଦ ରହେବାର ସହିତେ ଦିନର 12 ବଜେ ଅନ୍ନଭୋଗ ଲାଗି ହେବା। ସୋମବାର ସକାଲର 6 ବଜେ ତକ୍ ମାଙ୍କର ଦର୍ଶନ ବନ୍ଦ ରହେବା ବୋଲି ମନ୍ଦିର ପ୍ରଶାସନ ତରଫୁ ନିଷ୍ପତ୍ତି ନିଆଯାଇଛେ। ରାଜ୍ୟ ବିଦ୍ୟାଲୟ ଓ ଗଣଶିକ୍ଷା ବିଭାଗର ଉପନିର୍ଦ୍ଦେଶକ ଜୟଶ୍ରୀ ଦୋରା ଆଏଜ୍ ବୌଦ୍ଧ ଜିଲ୍ଲା ଗସ୍ତ ଥି ଆସିକରି ବିଭାଗର ଭିନ୍ ଭିନ୍ କାମର ସମୀକ୍ଷା କରିଛନ୍। ଶ୍ରୀମତୀ ଦୋରା ବୌଦ୍ଧ ବ୍ଲକ ମୁରସୁଣ୍ଡି ଉଚ୍ଚ ପ୍ରାଥମିକ ବିଦ୍ୟାଲୟ, ମର୍ଯ୍ୟାଦାପୁର ପ୍ରାଥମିକ ବିଦ୍ୟାଲୟ, ଜହ୍ନାପଙ୍କ, ସଂଗ୍ରାମପୁର, ବାଉଁଶୁଣୀ ଉଚ୍ଚ ବିଦ୍ୟାଲୟ ଆଉ ଦହିଆ ପିଏମ୍ ଶ୍ରୀ ଉଚ୍ଚ ବିଦ୍ୟାଲୟକେ ବୁଲି ଦେଖିକରି ଭିତ୍ତିଭୂମି, ଶ୍ରେଣୀ ଶିକ୍ଷାଦାନ, ମଧ୍ୟାହ୍ନ ଭୋଜନ ଆଉ ବିଦ୍ୟାଲୟକେ ଆସୁଥିବା ଭିନ୍ ଭିନ୍ ଅନୁଦାନର ତଦାରଖ କରିଛନ୍। ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସ ଆଏଜ୍ ଜିଲ୍ଲା ଖାଦ୍ୟ ଆଉ ଯୋଗାଣ ବିଭାଗର କାମକାଜର ସମୀକ୍ଷା କରିଛନ୍। ବୈଠକର ସୂଚନା ଅନୁସାରେ ଜିଲ୍ଲାନ ଥିବା 141ଟା ଖାଉଟି ଦୁକାନ 113ଟା ପଞ୍ଚାୟତ ଆଉ 27ଟା ମହିଳା ସ୍ୱୟଂ ସହାୟକ ଗୋଷ୍ଠୀ ଜରିଏ ପରିଚାଲିତ ହେଉଛେ। ଜିଲ୍ଲାନ 5097 ପ୍ରବାସୀ ଶ୍ରମିକ ପରିବାରକେ ଖାଉଟି ସୁରକ୍ଷା ଯୋଜନା ଥି ରାସନ ଦରବ ଯୋଗେଇ ଦିଆଯାଉଛେ ବୋଲି ବୈଠକନ ସୂଚନା ଦିଆଯାଇଛେ। 2025-26 ଖରିଫ ଋତୁ ଥି 26ଟା ସମବାୟ ସଂସ୍ଥାମାନକୁ ଦାୟିତ୍ୱ ଦିଆଯିବା ବୋଲି ବୈଠକ ଥି ନିଷ୍ପତ୍ତି ନିଆଯାଇଛେ। ଇହାଦେ ତକ୍ ଜିଲ୍ଲାନ 51,334 ଜଣ ଚାଷୀ ଧାନ ବିକବାର୍ ଲାଗି ପଞ୍ଜୀକରଣ କରିସାରିଛନ୍ ବୋଲି ବୈଠକନୁ ଜଣାପଡ଼ିଛେ। ବରଗଡ଼ ଜିଲ୍ଲାନ ଆଏଜ୍ ଆଦି କର୍ମଯୋଗୀ ଅଭିଯାନ ଅଧୀନ ଥି ବ୍ଲକ ସ୍ତରୀୟ ପ୍ରଶିକ୍ଷକମାନଙ୍କର ଲାଗି 3 ଦିନିଆ ତାଲିମ ଶିବିର ମୂଲ ହେଇଛେ। ଶିବିର ଥି ସବୁ ବ୍ଲକନୁ ଆସିଥିବା ମାଷ୍ଟର ଟ୍ରେନରମାନକୁ 3 ଦିନ ତକ୍ ଅଭିଯାନର ଭିନ୍ ଭିନ୍ ବିଷୟ ଥି ତାଲିମ ଦିଆଯିବାର ସହିତ ସେମାନଙ୍କର କ୍ଷମତାର ବିକାଶ କରାଯିବା। ସୂଚନା ଅନୁସାରେ ଇ ଅଭିଯାନ କେନ୍ଦ୍ର ଜନଜାତି ବ୍ୟାପାର ମନ୍ତ୍ରଣାଳୟ ଆଉ ରାଜ୍ୟ ସରକାରଙ୍କ ତରଫୁ କରାଯାଉଛି। ନୂଆପଡ଼ା ଜିଲ୍ଲା ସମାଜ ମଙ୍ଗଳ ବିଭାଗ ଅଧୀନ ଥି ଥିବା ଅନୁସୂଚିତ ଜାତି ଆଉ ଜନଜାତି କଲ୍ୟାଣ ଆବାସିକ ବିଦ୍ୟାଲୟମାନଙ୍କର ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାପାଳ ମଧୁସୂଦନ ଦାସ ବୈଠକ ଥି ଅଧ୍ୟକ୍ଷତା କରିକରି ଛାତ୍ରଛାତ୍ରୀମାନଙ୍କର ଭଲ୍ ପାଠପଢ଼ା ଉପରେ ଧ୍ୟାନ ଦେବାର୍‌କେ ଆବାସିକ ବିଦ୍ୟାଲୟ ସବୁ ପ୍ରଧାନ ଶିକ୍ଷକ ଆଉ ଶିକ୍ଷକ ଶିକ୍ଷୟିତ୍ରୀମାନକୁ କହିଛନ୍। ଡ୍ରପ୍ ଆଉଟ୍ ହାର୍‌କେ କମ୍ କରବାର୍ ଦିଗେ କାମ କରବାର୍‌କେ ଇ ଅବସରେ ପରାମର୍ଶ ଦେଇଛନ୍। ବଙ୍ଗୋପସାଗରନ ହେଇଥିବା ଲଘୁଚାପ ବଲେ ରାଏଜ୍‌ରେ ବର୍ଷା ଲାଗି ରହିଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗି ଜାଗାନ ଘଡ଼ଘଡ଼ି ସହିତ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ସେଡ଼ା ହୀରାକୁଦ ଜଲଭଣ୍ଡାରନ ଜଲସ୍ତର ବଢ଼ବାର୍‌ନୁ ଆଏଜ୍ ଖେପ୍ ଖେପ୍ କରି ଫେର୍ 10ଟା ଗେଟ୍ ଖୋଲା ଯାଇଛେ। ଏଛେନକା 16ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ଯାଉଛେ। ଆଏଜ୍ ସଞ୍ଜ ବେଲର 6 ବଜେ ତକ୍ ଜଲଭଣ୍ଡାରର ଜଲସ୍ତର 626.33 ଫୁଟ ରହିଛେ। ଇ ସମୟ ଥି ଜଲଭଣ୍ଡାରକେ ଫି ସେକେଣ୍ଡ ଥି 2,94,960 ଘନଫୁଟ ପାଏନ୍ ଆସୁଥିବାର ବେଲେ ସେତ୍କି ମାତ୍ରାର ପାଏନ୍ ଛଡ଼ା ଯାଉଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ବିକଶିତ ଭାରତ ସପନ ସାକାର କରବା ଥି ଦେଶର ଆର୍ଥିକ ବିକାଶ ଗୁରୁତ୍ୱପୂର୍ଣ୍ଣ, କହେଲେ ମୁଖ୍ୟମନ୍ତ୍ରୀ। ଜିଏସଟି ପରିଷଦର ନିଷ୍ପତ୍ତି ସାଧାରଣ ଲୋକଙ୍କର ଆକାଂକ୍ଷା ପୂରଣ କରବାର୍ ଲାଗି ସହାୟକ ହେବା, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଅନ୍ତ୍ୟୋଦୟ ଗୃହ ଯୋଜନା ଥି ଆଏବା 17 ତାରିଖ ବଣ୍ଟାଯିବା 50,000 ଘର। ଆଏବା ସୋମବାର ଦିନ ବନ୍ଦ ରହେବା ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ଶୁଣାଣି। ଆଉ ଲଘୁଚାପର ବଲେ ସାରା ରାଏଜ୍‌ରେ ଲାଗି ରହିଛେ ବର୍ଷା। ହୀରାକୁଦନ ଖୁଲ୍ଲା 16ଟା ଗେଟ୍। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।